+2 ସରିଲା ବୋଲୁଛନ୍। ଆମର୍ ସେ ଅଭିଜିତ ସ୍ମୃତିର ଉପରେ ଯେନ୍ ଗୁଟେ ମାଗଣା ସ୍ୱାସ୍ଥ୍ୟ ଶିବିର କରାହେଇଛେ, ଆଉ ଆମର୍ ପ୍ରଫେସର ବେଣୁଧର ପାଣ୍ଡେ ଆସିକରି ଲୋକଙ୍କର ଯେନ୍ ସେବା କରୁଛନ୍, ତାର୍ ଉପରେ ବହୁତ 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 ଖୁସିର କଥା। ଆଉ ଏପରି ଭାବରେ ମାଗଣାରେ ଯେନ୍ ସେବା ହଉଛେ, ଇଟା ଇ ଏରିଆର୍ ଲାଗି ବହୁତ ବହୁତ ସୁବିଧାଜନକ ଏବଂ ଲୋକମାନେ ବହୁତ ଉପକୃତ ହଉଛନ୍। ଲୋକଙ୍କର ଏଇ ଯେନ୍ ଉପକୃତଟା ପ୍ରକୃତରେ ବାହୁଲ୍ୟ ଆଏ, ବହୁତ ଖୁସି ଲାଗୁଛେ। କେତେ ଟା ଖଣ୍ଡେ ହଉଛନ୍, କେନ୍ତା ହଉଛନ୍, କେନ୍ତିକିରି ଲୋକମାନେ, ପେସେଣ୍ଟ ମାନେ କାଣା ଆଲୋଚନା କରୁଛନ୍? ପେସେଣ୍ଟ ମାନଙ୍କର ମତାମତ ବହୁତ ଭଲ୍, ଆଉ ପେସେଣ୍ଟ 35-40। ଯେନ୍କି ଆସୁଛନ୍ ଡକ୍ଟର ବୁର୍ଲା କେ ନେଇକି ଡାକିକିରି ଆପଣଙ୍କୁ ସବୁ ଅପରେସନ୍ ପତର କରବାର ସୁବିଧା। ଆପଣ ଯାଇଥିଲେ ବୁର୍ଲା, ଇନକେ ଆଇବାର ଭିତରେ କାଣା ଆପଣଙ୍କ ଅନୁଭୂତି କାଣା ଅଛି, ତାର ଉପରେ ଟିକେ କୁହନ୍ତୁ। ଆଜ୍ଞା, ବହୁତ, ପାଣ୍ଡେ ଡକ୍ଟରକେ ନମସ୍କାର। ଆଉ ତାପରେ ଥରେ ଆସିଥିଲୁ, ଇନେ ଦେଖାଲୁ, ସାର୍ କହିଲେ ଯିବ ବୁର୍ଲା ବେଲେ, ବୁର୍ଲାରେ ଯାଇକି ଟେଷ୍ଟ ପତର ସବୁ କଲୁ ମାହାଲିଆ, ଆଉ ଅପରେସନ୍ ହେବ ବୋଲିକି କହିଲେ। ଆଉ ବହୁତ ବହୁତ ଧନ୍ୟବାଦ। ଆର୍ ଫେର୍ ଇଟା 4 ନମ୍ବର, 4 ତାରିଖ, 4 ତାରିଖ, ଏଇଟା ଶନିବାର, ଲାଷ୍ଟ ଶନିବାର ଆଉ। ଚାଲ, ଏମିତି ଚାଲ। 5 ଦିନ ରହବା, 5 ଦିନ। ହଁ, 8, 10, 7-8 ଦିନ ରହବାର ଅଛି। ତୁମର କାର୍ଡ ପୁରା ଅଛି ନା? ଠିକ୍ ଅଛି। ତୁମର ଆଇଡି କାର୍ଡ କାଇ ଆଇଡି କାର୍ଡ ନାଇଁ? ଅଛି। ହଁ, ଏଇଟା। ହେଲା। ବୋଲି ଆପଣ ଭାବୁଛନ୍? ଆଚ୍ଛା, ଆପଣ ପଚରନ୍, ମୁଇଁ କେତେ ଦିନୁ ଆରମ୍ଭ କରିଛେଁ? ବହୁତ ଦିନ ମୁଇଁ ଆରମ୍ଭ କରିଛେଁ, ଆର୍ ବହୁତ ଦିନ ଆଗକେ ଚାଲବା ଏଇଟା, ବଞ୍ଚିଥିବାର ଯାକ ଚାଲବା। ବହୁତ ଖୁସି ହଉଛନ୍ ଲୋକ୍, ଆଜି ବି ବହୁତ ଲୋକ୍ କହୁଛନ୍ ଆମେ ବହୁତ ଆକ୍ଚୁଆଲି ଇନେ ଦୁଇ ପ୍ରକାର ପେସେଣ୍ଟ ଆଉଛନ୍। ଗୁଟେ ପ୍ରକାର ପେସେଣ୍ଟ ହେଲେ ଯେନ୍ ମାନଙ୍କର ଟିକେ ଛୋଟ ଛୋଟ ଅସୁବିଧା ଅଛେ, ସେମାନେ ଔଷଧ ପତର ଲେଖିଦେଲେ ସେମାନେ ଭଲ୍ ହେଇଗଲେ ଇନୁ। କିନ୍ତୁ ଆଉ ଗୁଟେ ଅସଲ କ୍ୟାଟେଗୋରୀ ପେସେଣ୍ଟ ମାନେ ହେଲେ ଯେନ୍ ମାନଙ୍କର ତାନେ ଅପରେସନ୍ ଲାଗ୍ବା, ମାନେ ବଡ଼ ବେମାର ହେଇ, ତାକୁ ବଡ଼ ବଡ଼ ଇନଭେଷ୍ଟିଗେସନ୍ କରବାର୍ ଲାଗି ପଡ଼ବା, ଅଲ୍ଟ୍ରାସାଉଣ୍ଡ କରବାର୍ ଲାଗି ପଡ଼ବା, ସିଟି ସ୍କାନ୍ କରବାର୍ ଲାଗି ପଡ଼ବା, ଏମଆରଆଇ କରବାର୍ ଲାଗି ପଡ଼ବା। ସେମାନଙ୍କୁ ସେ ସୁବିଧା ତ ଇନ ନାଇଁ ନ। ଆର୍ ତାଙ୍କୁ ନେଇକରି ସବୁ ପ୍ରକାର ସୁବିଧା ସୁଯୋଗ ଦେଇକରି ତାଙ୍କର ସବୁ ପରୀକ୍ଷା ନିରୀକ୍ଷା କରିକରି, ଅଲ୍ଟ୍ରାସାଉଣ୍ଡ କରିକରି, ଏମଆରଆଇ କରିକରି, ଅପରେସନ୍ ଯଦି ଲାଗ୍ବା ଅପରେସନ୍ କରିକରି ଭଲ୍ କରି ଛାଡ଼ବାଟା ହିଁ, ସେ କାମରେ ହିଁ ଅସଲ ଆତ୍ମସନ୍ତୋଷ ହୋଇଯାଏ। ଖାଲି ବିନକା ନୁହେଁ, ସେ ଆପଣ ସସାମୁରା ଏବଂ ଧରମଶାଳା ବି ଯାଉଛନ୍ତି? ନାଇଁ, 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 ହେନ୍ତା ନାଇଁ। ସସାମୁରାଟା ହଉଛି ମୂଲ୍ ହେ। ଯେହେତୁ ସେଟା ମୋର ଜନମ ଗାଁ ହେ, ସେ ସବୁ ଜିନିଷ୍ ଇନୁ ସସାମୁରାରୁ ହିଁ ଆରମ୍ଭ ହେଲା। ଆର୍ ବହୁତଟେ ଲୋକ୍ ଯେତେବେଲେ ଜାନଲେ ଯେ ମୁଇଁ ସସାମୁରା ମାସକ ଥରେ ଲେଖାନ୍ ଆସୁଛେଁ, ବିନକା ବାଟେକରି ଯାଉଛେଁ, ଆଉ କିଛି ଲୋକ୍ ମତେ କହେଲେ ଯେ ଆଜ୍ଞା, ଆପଣ ଆପଣଙ୍କର ଗାଁକେ ସସାମୁରା ଯାଉଛନ୍, ମାସକ ଥରେ ଲେଖାନ୍ ବିନକା ବାଟେ ଯାସନ୍, ଆମର୍ ଇନେ ଟିକେ ବସିକରି ଯଦି ଅଧା ଘଣ୍ଟା ପେସେଣ୍ଟ ଦେଖିଦେତେ ବେଲେ ଭଲ୍ ହେତା। ଫେର୍ ବିନକା ନ ଚାଲଲା। ଏନ୍ତା ଚାଲିଛେ, ଏନ୍ତା ଚାଲବା। ହଁ, କାଣା କହେବେ ଆଜ୍ଞା, ଆଜି ଆସିକି ଦୀର୍ଘ ଦିନ ହେଲା ସେବା ଦେଇ ଆଇଛନ୍, ମହିଳାମାନଙ୍କୁ ବହୁତ ଉତ୍ସାହିତ ହଉଛନ୍, ବୁର୍ଲାକେ ନେଇକରି ବି ଆପଣ ଫ୍ରି ଅଫ୍ରେ ଅପରେସନ୍, ବିଭିନ୍ନ ସମସ୍ୟା ଥିଲା ସମାଧାନ କରି ପଠେଇଛନ୍ତି, ତାପରେ କାଣା କହେବେ? ନାଇଁ, ଇଟା ତ ହେଲା, ପହଲା ଜିନିଷ୍ ହେଲା ଯେ ମାନବ ସେବା ହିଁ ମାଧବ ସେବା। ଆଉ ଆମର୍ ସମାଜରେ ଆମେ ତ ଗରିବ୍ ଦେଶରେ ଜନମ୍ ହେଇଛୁଁ, ଆଉ ସମାଜକେ ଆମେ ଯଦି ଦେଖମା ବେଲେ ଲୋକମାନଙ୍କର ଯୁଡ଼େ ସମସ୍ୟା। ଏକ ତ ଛୁଆ ପିଲାମାନଙ୍କୁ ପଢ଼ାବେ କେନ୍ତା, ଆଉ ଦୁଇ ନମ୍ବର ଜିନିଷ୍ ହେଲା ଦେହେ ପାହାଟି ଖରାପ ହେଲେ କେନ୍ତା କରବେ। ଆର୍ ଯଦି ଦେହେ ପାହାଟି ଖରାପ ହେଲା, ଆଉ ଯଦି ସେଟା ଛୋଟ ଡାକ୍ତରଖାନାରେ ଠିକ୍ ହେଇଗଲା ତ କିଛି ଅସୁବିଧା ନାଇଁନ। ଯଦି ବୁର୍ଲା ବାଗିର୍ ଜାଗାରେ ନେଇକି ତାହାକେ ଅପରେସନ୍ କରବାର୍ ଲାଗି ପଡ଼ଲା, ଫିର୍ ବଲାଙ୍ଗୀର ବାଗିର୍ ଜାଗାରେ ନେବାର୍ ଲାଗି ପଡ଼ଲା, କି ସମ୍ବଲପୁର ଯଦି ବଡ଼ ଜାଗା ନେଇକି ଅପରେସନ୍ କରବାର୍ ଲାଗି ପଡ଼ବା, ତ ଲୋକମାନେ ଗୋଟେ ଗୁନ୍ଦଲେ ହେଇଯାଏସନ୍। ଆର୍ ସେନୁ ଇନକେ ଯେନ୍ ମୁଇଁ ଆଏସି, କିଛି ଲୋକ୍ ସେନ୍ତା ଲୋକମାନଙ୍କର ସାଙ୍ଗେ ମୋର୍ ଦେଖା ହେସି, ସେନ୍ତା ପେସେଣ୍ଟ ମାନଙ୍କର ସାଙ୍ଗେ ଦେଖା ହେସି, ଆର୍ ସେମାନଙ୍କୁ ନେଇକରି ସରକାରୀ ଡାକ୍ତରଖାନାରେ ଭର୍ତ୍ତି କରି ମାହିଲିଆ ତାକର ରକ୍ତ ପରୀକ୍ଷା, ଅଲ୍ଟ୍ରାସୋନୋଗ୍ରାଫି କରି କରି ସେମାନଙ୍କୁ 7-8 ଦିନ ରଖିକରି ଅପରେସନ୍ କରି କରି ଭଲ୍ କରି କରି ନିଜର ଏରିଆ ଲୋକକେ ଛାଡ଼ବାରଟା ତାରନୁ ଆନନ୍ଦ ଜିନିଷ ଆର୍ କିଛି ନାଇଁ।